ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆଜି ଆମେ ଶୁନ୍ମା କୁଆ ଆଉ ହଂସର କଥାନୀ। ଥରେ ଗୁଟେ ଗାଁରେ ଗୁଟେ ଚାଷୀଟେ ରହୁଥିଲା। ସେ ଚାଷୀଟା କାଉଟେ ଆଉ ହଂସଟେ ପୁଷିଥିଲା। କାଉ ଆଉ ହଂସ ଏକା ସାଙ୍ଗେ ରହି ରହି ବହୁତ ଭଲ୍ ସାଙ୍ଗ ବନି ଯାଇଥିଲେନ। ବାକି କାଉଟା ମନ୍ ଭିତରେ ଭିତରେ ହଂସକେ ବହୁତ ଅହଙ୍କାର ହେଉଥିଲା, କାଁ କରିକି ହଂସଟା ବହୁତ ଗୁରା ଥିଲା ଆଉ କାଉଟା ବହୁତ କଲା ଥିଲା। ହଂସ ଯେତେବେଲେ ବି ଅଣ୍ଡା ଦିଏ, କାଉ ଲୁକେଇକରି ସବୁ ଅଣ୍ଡାକେ ଫଟେଇ ଦେଉଥାଏ। ବହୁତ ଦିନ ଏନ୍ତା ଗଲା। ଚାଷୀଟା ହଂସକେ ରାଗ୍ ହେଇ ବସଲା। ଆଉ ଏତେକେ ଖୁଏଇ ପିଏଇ କରି କିଛି ଲାଭ୍ ନାଇଁନ, ଛୁଆଟେ ବି ତ ଦେଇ ନାଇଁ ପାରବାର୍, ଏନ୍ତା ଭାବଲା ଆଉ ହଂସକେ ଘରୁ ବାହାର କରିଦେଲା। ସେ ହଂସଟା ଯାଇକରି ଗାଁ ମୁଡ଼ସେଁ ଗୁଟେ ବନ୍ଧଟେ ଥିଲା, ସେନ ସେ ରହି ବସଲା। କାଉଟା ଭିତରେ ଭିତରେ ବହୁତ ଖୁସ୍ ହେଇଗଲା। ବାକି ହଂସ ଆଗାଡ଼େ ଭଲ୍ ସାଙ୍ଗ ହେବାର୍ ନାଟକ କରୁଥାଏ। ହଂସଟା ଫିର୍ ବି ବୁଝି ନାଇଁ ପାରୁଥାଏ କି କାଉଟା ତାର୍ ଭଲ୍ ନାଇଁ ଖରାପ୍ ଚାହେଁ ବୋଲି। ଦିନେ ହଂସଟା ମନ୍ ଦୁଃଖ କରିକରି ବସିଥାଏ। କାଉ ଆସ୍ଲା ଆଉ କହେଲା, "କାଏଁ ଯେ ମନ୍ ଦୁଃଖ କରୁଛ ସାଙ୍ଗ? ତମେ ତ ଏତେ ସୁନ୍ଦର ଅଛ, ଏତେ ଗୁରା ଅଛ। ମୁଇଁ ଯଦି ତୁମର୍ ବାଗିର୍ ଗୁରା ଆଉ ସୁନ୍ଦର ଥିତି ବେଲେ କେଭେ ମନ୍ ଦୁଃଖ ନାଇଁ କରତି," କହେବା। ହଂସଟା ଟିକେ ହସିଦେବା। ତାର୍ ପରେ କାଉ ହଂସକେ ପଚରାବା, "ତମେ ଏତେ ଗୁରା କେନ୍ତା କରି ହେଲ? ମତେ ବି ଟିକେ କହତ ବେଲେ ମୁଇଁ ବି ଟିକେ କରି ଦେଖତି," ବଲବା। ହଂସ କହେଲା, "ମୁଇଁ କିଛି ନାଇଁ କରେ ସାଙ୍ଗ, ଖାଲି ପାନିରେ ବୁଲୁଥିସି ଆଉ ପାନି ଭିତରେ ଯାହା ମିଲସି ସେଟା ଖାଉଥିସି ସବୁ," କହେବା। କାଉ ଭାବବା, ଏଥର ମୁଇଁ ବି ହେନ୍ତା କରମି ଆଉ ମୁଇଁ ବି ଗୁରା ହେଇଯିମି ଭାବବା। କାଉ ବି ପାନି ଭିତରେ ରହି ବସବା ଆଉ ପାନି ଭିତରେ ଯାହା ମିଲବା ଖାଇ ବସବା। ଧୀରେ ଧୀରେ କରି କାଉର ଦେହ ବହୁତ ଖରାପ ହେଇ ବସବା। ସବୁ ପଙ୍ଖ ତାର୍ ଝଡ଼ି ଯିବା, ସେ ଆଉ ଉଡ଼ି ବି ନାଇଁ ପାରେ ବିଲକୁଲ। ଏନ୍ତା କରି କରି ଦିନେ ସେ ମରିଯିବା। ତ ଇ ଗପରୁ ଆମେ କାଣା ଶିଖ୍ଲା କି ଆମେ କେଭେ ବି କାହାକେ ଅହଙ୍କାର ନାଇଁ ହେବାର୍ କଥା କି ନିଜେ କେଭେ କାହାରିର୍ ସାଙ୍ଗେ ତୁଲନା ନାଇଁ କରେଇ ହେବାର୍ କଥା। ଯେ ଯେନ୍ତା ଥିସି ହେନ୍ତା ହିଁ ଠିକ୍ ଏ। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା ଯେ କମେଣ୍ଟରେ ସିଓର ବତାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବଟା ସିଓର କରବେ ଆଉ ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍ ଆଉ କମେଣ୍ଟରେ ବତାବେ କି କେନ୍ ଟାଇପ୍ର ଷ୍ଟୋରି ଆପଣମାନେ ଶୁନବାର୍କେ ଚାହୁଁଛନ୍। ମୁଇଁ ସେ ଟାଇପ୍ର ଷ୍ଟୋରି ମାନେ ଆନବାର୍କେ ଟ୍ରାଏ କରମି। ତ ଫିର୍ ଭେଟ୍ ହେମା ଆଉ ଗୁଟେ ସୁନ୍ଦର ଗପ ସାଙ୍ଗେ। ଆଜିର ଲାଗି ଏତ୍କି। Take care, bye bye.